ପ୍ରକାଶ କରୁଛେ, ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, ଇଆଡ଼େ, ଇଆଡ଼େ। ତ ଗାଇଜ୍, ବିଗ ବଜାର ଆଡ଼େ ବହୁତ ବଢ଼ିଆ ବଢ଼ିଆ ସାମାନ ହେଇଛେ, ଦେଖି ପାରୁଥିବ। ତ ଦେଖି ପାରୁଥିବ ଭାଇ ମାନେ, ଭେଟି ପକାଲି। ନମସ୍କାର ଦାଦା, ସେ ବ୍ଲାକ୍ ଭା। यार, कितनी औसम है। ଗୋ ମୋର ସୁନ୍ଦରୀ, ତୋର ଘୁନଲି ଯାଉଛେ ଚୁନ୍ଦରୀ। ଗୋ ମୋର ସୁନ୍ଦରୀ, ମୁଇଁ ଧଙ୍ଗରା, ତୁଇ ଧାଙ୍ଗରୀ, ଗାନା ଗାଇଲି ତୋର। ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? इतना सुकून। ଡ୍ରେସ୍ ଲୋକ ମିଳିଛେ। छुपके ना देख ऐसे ढोल के दीदार। ସୋ ହେଲୋ ଗାଇଜ୍, ଜୟ ମା ସମଲେଇ। ଆଜି ଆମେ ଆସିଛୁ କୁସୁଲା ମକର ଯାତ୍ରା ଦେଖି। ସୋ ଫାଇନାଲି ଆପଣ ମାନକେ ଦେଖଉଛେଁ, ଚାଲ। କେନ୍ତା କାଣା ଭିଡ଼ ହେଇଛେ ଦେଖି ପାରୁଥିବ, ପ୍ରବଳ, ଏକଦମ ଫୁଲ ପାୱାର। ଭାଇ ବ୍ୟାକ୍। କା କାଣା ହେଇଛେ ଯେ ଏକଦମ ଫୁଲ ପାୱାର ଦେଖଉଛେଁ, ଆପଣ ମାନକେ ଦେଖି ପାରୁଥିବ। ନମସ୍କାର ଦାଦା, ସେ ବ୍ଲାକ୍ ଭା। ଏ ଗୁଲା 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 ଗୁଲାପି ଗାଲ, ଲାଲ ଡୋଲାରେ। ଦେଖି ପାରୁଥିବ, ଏଇଟା ଫାଇନାଲି ଭିଡ଼ ହେଇ ଆସଲେ ନା। ତ ବର୍ତ୍ତମାନ ଆମେ ଆସୁଛୁ। यार, ये कितनी औसम है यार। କୁସୁଲା ମକର ଯାତ୍ରା ଦେଖି ନିଜର ଗାଁଟା ହଉଛେ ଏଇଟା, ଦେଖି ପାରୁଥିବ। ସୁନବୁ କା, ସୁନବୁ କା, ସୁନବୁ କା, ସୁନ ଗୋ। କେତେ ଭିଡ଼ ଲାଗିଛନ୍ ଦେଖି ପାରୁଥିବ। ତ ବ୍ୟାକ୍ କ୍ୟାମେରା କରି ଦେଖାମା ଏଛେନ୍ ବର୍ତ୍ତମାନ। ମୋର ସୁନ୍ଦରୀ, ତୋର ଘୁନଲି ଯାଉଛେ ଚୁନ୍ଦରୀ। ଏ ମୋର କୁଲଫି ରାନୀ, ଚକୋବାର, ମିସ୍ କରୁଛେଁ ବାରମ୍ବାର। ଏ ମୋର କୁଲଫି ରାନୀ, ଚକୋବାର, ତତେ ଦେଖି ପାରୁଥିବ, ଇଆଡ଼େ ମନ୍ଦିର ଅଛେ ଫାଇନାଲି ଇଆଡ଼କେ। लंड का बाल मेरे सामने बन रहा ब्रेजी, मैं बस्ती का हस्ती। ଯାହାର ଫଟୋ ଭିଡିଓ ମୋର୍ ଭିଡିଓରେ ଆସିଛେ, ସେମାନକେ ପ୍ରୋବ୍ଲେମ୍ ହଉଛେ ବୋଲେ ମତେ ଇନଷ୍ଟାଗ୍ରାମରେ ମେସେଜ କରୁନ୍, ମୁଇଁ ଆପଣମାନଙ୍କର ଫଟୋ ଭିଡିଓ ଡିଲିଟ୍ କରମି ୟା ଫେର୍ ହଟେଇ ଦେମି। ଯାହାକେ ପ୍ରୋବ୍ଲେମ୍ ହଉଛେ ବୋଲେ, ଆର୍ ମୋର୍ ଭୁଲ୍ ଅଛେ ବୋଲେ କ୍ଷମା କରବ, ମୋର୍ ଭିଡିଓ ହିଁ ହେନ୍ତା ହେ। କାଁ କରବ, ମନୋରଞ୍ଜନ ଲାଗି ଭିଡିଓ ବନଉଛେ। ଆପଣମାନକେ ଯଦି ବି ପ୍ରୋବ୍ଲେମ୍ ହଉଛେ ବୋଲେ ମତେ ମେସେଜ କରବ, ମୁଇଁ ଡିଲିଟ୍ କରିଦେମି। ତ thank you, ଏତ୍କି ହିଁ କହେବାର୍ ଥିଲା, ଭିଡିଓ ଦେଖ। ସୁନ ଗୋ ମୋର ସୁନ୍ଦରୀ, ମୁଇଁ ଧଙ୍ଗରା, ତୁଇ ଧାଙ୍ଗରୀ, ଗାନା ଗାଇଲି ତୋର। ଲାଲ ଲାଲ ଗୁଲାପ ଫୁଲ କିଏ କିନି ଦେଲା ରେ, ଟେଙ୍ଗ। ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? इतना सुकून। ନାଚି ଦେ କିନ୍ଦ୍ରି କିନ୍ଦ୍ରି ଆରୁ ମାଖି କର ହଳଦୀ, କେନା ଚାଲୁ ଜଲଦି ଜଲଦି। ଏ ମୋର କୁଲଫି ରାନୀ। यार, ये कितनी औसम है। ला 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 ला। ତ ଦେଖି ପାରୁଥିବ ଭାଇ ମାନେ, ଭେଟି ପକାଲି। ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବ, ଏମରାଜ ଅଫିସିଆଲ। ପ୍ରମୋଟ କରିଦିଅ। କା ଚ୍ୟାନେଲ୍? ଏମରାଜ ଅଫିସିଆଲ ବ୍ଲଗ। ତ ଏମରାଜ ଅଫିସିଆଲ ବ୍ଲଗ କେ ଟିକେ ସପୋର୍ଟ କରବ, ଡିସ୍କ୍ରିପସନ୍ ରେ ଲିଙ୍କ ଦେଇ ଦେଇଥିମି। ସପୋର୍ଟ ବାଧ୍ୟ କରବ, ସପୋର୍ଟ କରିଦିଅ। ଆର୍ କା କାଣା ଅଛେ ଇଆଡ଼େ ମୁଇଁ ଦେଖଉଛେ, ଚାଲ ଆକାଶ ଧୁଲି ଫାକାଶ ଧୁଲି ଟିକେ ଦେଖାମା। रुको जरा, सबर करो। एक सेकंड। ଚମେଲି ଘାଏ ଘାଏ, ଏ ଚମେଲି ଘାଏ ଘାଏ ଘାଏ, ଚମେଲି ଘାଏ ଘାଏ, ଏ ଚମେଲି। ତ ଦେଖି ପାରୁଥିବ। ଦେଖିଛେ ସପନଟେ, ଆସିଛେ ଜନେ ସେ ଦିଲର ଝରକା ଖୋଲି। କ୍ୟୁଟ୍ କ୍ୟୁଟ୍ ନସିଲି ଦୁଇ ନୈନା। ଲାଲ ଲାଲ ଲିପଷ୍ଟିକ କିଏ କିଣିଦେଲା ରେ? ଲାଲ ଲାଲ ଲିପଷ୍ଟିକ କିଏ ଘିନିଦେଲା ରେ? ତ ମୁଇଁ ଆଇଫୋନ ଗୁଟେ କିଣମି ବୋଲୁଛେଁ, ହା ଦେ। हवा हवा खुशबू लुटा दे, कहाँ खुली हाँ खुली जुल्फ बता दे। ଆଇଫୋନ କେ ଇଟା କାଣା ହୋ? ହ୍ୟାଲୋ ଗାଇସ୍, ଚାଲ ମୀନା ବଜାର ଆଡ଼େ ଦେଖାମି ଆପଣମାନକେ। ଚାଲ। ଇହାଦେ ଆମେ ଯାଉଛୁ ମୀନା ବଜାର ଆଡ଼େ। ତ ଦେଖି ପାରୁଥିବ, ଏକଦମ ଫୁଲ ପାୱାର ଭିଡ଼ ହେଇଛନ୍। ହ୍ୟାଲୋ ଗାଇସ୍, ଦେଖି ପାରୁଥିବ ଏଇଟା ମୀନା ବଜାର। କେନ୍ତା ଅଛେ ଯେ ଆକାଶ ଦୁଲି ବି ଆଇଛେ ଇଆଡ଼େ। ଇହେ ପୁଆ। ରେ ସେ ଲୋକ୍ ଭିଡ଼ ହେଇଛେ। ରେ ସେ ଲୋକ୍ ଭିଡ଼ ହେଇଛେ। छुप के ना देख ऐसे खुल के दीदार। टुकुर टुकुर देखते हो क्या? टुकुर टुकुर। एक सेकंड। ଆହା ମୋର୍ ଗୁଭା ମନ୍ଦାର। यार, ये कितनी औसम है यार। ଶାଢ଼ୀ ଲାଲ ବର୍ଡର। ସମ୍ବଲପୁରୀ ତ କେନ୍ତା ବାଜବା? ପାଗଲ ହେଇଯିବୁ। କିନି କିନି ଯାଉଛେ, ଦେଖି ପାରୁଥିବେ, କିନି କିନି ଯାଉଛେ। ପୁରା କିନି ଯାଉଛେ, ଦେଖି ପାରୁଥିବେ, ଆକାଶ ଦୁଲି ପୁରା କିନି ଯାଉଛେ, ଦେଖି ପାରୁଥିବେ। ହ୍ୟାଲୋ ଗାଇଜ୍, ବିଗ୍ ବଜାର ଆଡ଼େ ବହୁତ ବଢ଼ିଆ ବଢ଼ିଆ ସାମାନ ହେଇଛେ, ଦେଖି ପାରୁଥିବ। ଖତରା ଖତରା ସାମାନ ରେ ଭାଇ, ଏକଦମ ଫୁଲ ପାୱାର। ଦେଖି ପାରୁଥିବ, ପୁରା ଏକଦମ ଫୁଲ ପାୱାର। ଇଟା କାଣା ରେ? ସିନେମା ଆଇଛେ, ବଢ଼ିଆ ଅଛେ। ଭଲ୍ ଅଛେ ନା କାଣା? ବସ୍ମୁ ଆର୍ ପଇସା ତ 800 ଟଙ୍କା ମତେ ମନେ ନା ଯେ, ଆମ୍ ବଏ ଯେନ୍ତା କଲେ ବି କିନେ, ଆମ୍ ବଏ ନାଇଁ ବୋଲେ ବି କିନି ନାଇଁ, ସେନ୍ତା କାନ୍ଦମି କାଣା? ମୁଁ ତ ଆମ୍ ବଏ ନାଇଁ ବୋଲେ ତ କାନ୍ଦମି ଆରୁ କାଣା? ଆମ୍ ବଏ ଯେନ୍ତା କଲେ ବି କିନି କରା ପାଉଛେ ସେ କର। ୟାର୍ କିନିମି ନା ସେ କର। ମୋର୍ ବଏ ତୁମି କେବେ ନାଇଁ ଦେଖିଛ? ବଢ଼ିଆ ଲାଗୁଛେ ବୋ। ଏନ୍ତା କରି ବୁକୁମା, ଏନ୍ତା ଚଲାମା, ଏନ୍ତା କରି। କେନ୍ ଆସିଥିଲ ବୋ? ଯାତ୍ରା ଆସିଥିଲୁ। ଯାତ୍ରା ଆସିଥିଲ? ହଏ। एक सेकंड। छुप के ना देख ऐसे खुल के दीदार कर ले। କା କାଣା କିନଲ ନ? ଏ ରେ, ସମ୍ବଲପୁରୀ ଶାଢ଼ୀ। ହଁ, କେନ୍ତା ହେଇଯିବା ବଲ? ସମ୍ବଲପୁରୀ ଶାଢ଼ୀ କିଣିଛୁ, ପୁରା ଭଲଟା। ଝାକାସ ଲାଗବା। ହଁ, ଇସ୍, ଭଲ ନାଇଁ ମିଲେ। କୁର୍ତ୍ତ, କୁର୍ତ୍ତ। ହ୍ୟାଲୋ ଗାଇସ୍, ଇଆଡ଼େ ଦେଖି ପାରୁଥିବ, କପଡ଼ା ଦୁକାନ ମାନେ ଲାଗିଛେ, ଏକଦମ ଫୁଲ ପାୱାର। ଓଃ! ଦେଖି ପାରୁଥିବ, ଝାକାସ କରୁଛେ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, ଇଆଡ଼େ, ଇଆଡ଼େ। ଯାହାକେ ଯେତେ, ଯାହାକେ ଯେତେ, ଲାଷ୍ଟ ଦିନ, ଲାଷ୍ଟ ଦିନ, ଚଲୋ, ଚଲୋ, ଚଲୋ। ଆଜି କାଲକେ ଲାଷ୍ଟ, ଲାଷ୍ଟ, ଲାଷ୍ଟ। ଯେତେ ଦେଖୁଥିଲେ ନାଇଁ ବୁଝେ ମନ୍, ଆଖି ଆଖି ହେସି ସପନ ଭରମ। ତ ହ୍ୟାଲୋ ଗାଇଜ୍, ଆମର୍ ପାର୍ଟି ବାଲେ ଇନେ ପକୋଡ଼ା ଛାନୁଛନ୍, ଦେଖି ପାରୁଥିବ। ଇହାଦେ ଗୁଟେ ଏକଦମ ଫୁଲ ପାୱାର। ତ କେନ୍ତା କାଣା ଚାଲିଛେ, ଟିକେ କହେବେ କାଁ? ଦେଖବ ଇଆଡ଼େ ଟିକେ କହ ହେଲେ କିଛି। କେନ୍ତା ଚାଲିଛେ ବେପାର? ଏକ ନମ୍ବର। ଏକ ନମ୍ବର ଚାଲିଛେ। ତ ଦେଖି ପାରୁଥିବ, ଏକଦମ ଫୁଲ ପାୱାର ଲୋକ୍ ହଉଛନ୍।